ହ୍ୟାଲୋ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। ସବୁ ଲୋକକେ ଗୁଡ୍ ଇଭିନିଂ। ଅଲ୍ ଓଡ଼ିଶା ଆଦିବାସୀ ବିନ୍ଧାଣୀ ଲୁହାର ସମାଜକେ ଯେତକୁ ବଡ଼ ଗୁରୁଜନ ଗୁଲାହିଆ, ସବୁ ଲୋକ ମୋର ଭୂମିଷ୍ଠ ପ୍ରଣାମ। ମୁଇଁ ରାଜା ବିନ୍ଧାଣୀ ଆର୍ ନୂତନ ବ୍ଲଗ୍ ଭିଡ଼ିଓ ମାନେ ସବୁ ଲୋକକେ ସ୍ୱାଗତ କରନ୍ତନ୍। ଆଶା କରନ୍ ସବୁ ଲୋକ ଭଲ ରହି থাকবে। ତାବୁନ୍ ତ ମହାଶିବରାତ୍ରି ବା ଜାଗର ପାରିଆଲି। ତ ମୁଇଁ ଆଜ୍ ଆଉଲା ହଁ ବିଲକେ, ହମର ବିଲ ଜହାଁ ସାର ପେକା ହୋଇ, ବଟ୍ ସାର ଉଦଗେ ପେକା ହୋଇ, ମୁଇଁ ଏଦଗେ ଆଉଲା ହଁ କୁଡ଼ି ଖାଇଲା। ତ ଆକ୍ଚୁଆଲି ମୁଇଁ କୁଡ଼ି ଖାଇଲା ଏଖନ ଡାହାଲା ଏକଟା ନଦୀ ଧାରେ। ତ ଏଟା ହଲେ ନଦୀଟା, ହପର ଯାପେ କନ ହାମରା। ତ ଏଡେନ୍ ଦେଖା, ନଦୀ ମାନ କିଛି ଦିନ ଆଗୁ ପାନି ନି ରହି, ପୁରା ମାନେ ଶୁଖିସିରା ହେଲେ, କେନାଲ ପାନି ଛାଡ଼ଲା, ତ କେନାଲ ପାନି ଦିଆ ପୁରା ନଦୀ ଏଖନ ପୁରା ଭର୍ତ୍ତି ହୋଇସିରା ଲାଗି। ଆର୍ ଏଦିକେ ସେଲୁ ପାନି ଛାଡ଼ଲା, ତ ପୁରା ଏଖନ ନଦୀ ବିଜିଂ ଡର ଲାଗି ପାରିଆଲା, ବଟ୍ ତ ପାରିଆଲା ଅତି କୁଡ଼ି ଖାଇଲ ବିଜିଂ ଇଚ୍ଛା ହୋଇ। ତ ଏଖନ ଉପର ଯାପେ, ତ କେତିକ ପାନି ନଦୀ ଦେଖା ଦନ୍। ଚଲୋ, ମୋର୍ ସଙ୍ଗେ ଫାର୍ଷ୍ଟ ଲାଷ୍ଟ ଜାଲା ରହା ଆର୍ ଭିଡ଼ିଓଟା ଦେଖା। ତ କେସଙ୍ଗ ଲାଗତିକ ଭିଡ଼ିଓଟା ତ ଉଡାନ ମୁଇଁ ନି ଜାନଲା ହଁ, ତ ନିହାତି କମେଣ୍ଟ ମାଧ୍ୟମରେ କହବେ କି ନା ଲାଗେ ଭିଡ଼ିଓ କା। ତ ମୁଇଁ ଏଖନ ନଦୀ ମାନ ଉଠଲା, ତ ଏଟା ହଲେ କି ନଦୀ। ତ ଏଖନ ଉପର ଦିକେ ଜାପ ଲାଗୁଛି, ତ ପାନି ଦେଖା ପୁରା ମୋର୍ ଏକ ଡାଁଟା ଲେଖା ପାନି ହୋଇଛେ, ଠିକ୍ ତବୁ ପାରିଆ ହଁ। ଆର୍ ଇଏ ଜାଡ଼ ମାହାନ ନ, କିନା ପାନି ପାରିଆ ବେ ଜାଡ଼ ଲାଗେ କି ଦିଏ। ତ ଦେଖା ପୁରା ଏକ ଡାଁଟା ପହଞ୍ଚି ଗଲେ କି ପାନି। ତବୁ ପାରିଆ ଖାଲି କୁଡ଼ି ଖାଇକି ଦିଏ ଯାହା। ତ ବେଜି ଇଚ୍ଛା ରହି କି ଢେର ଦିନ ପରେ ବିଲକେ ଆଉଲା ହଁ। ତ ନଦୀ ଉପରେ ଆସିରାଲং ଏଖନ। ତ କୁଡ଼ି ଖାଇ ଯାହା ଅଧିକ ଭିଜି ସିରାଲଂ ଦେଖା। ଫାଇନାଲି ମୁଇଁ ଏଖନ ନଦୀ ଲେକ୍ ପାରି ଆସିରାଲଂ, ଉପର ଲେକ୍ ଇପାର କେ ଆଉଲା ହଁ, ଏଟା ହଲେ ବନ୍ଧ ଦିକେ, ବନ୍ଧ ଧାର କେ ଆଉଲା ହଁ, କୁଡ଼ି ଖାଇ ନଦୀ ଧାରେ ଏକଟା ଗାଛ ଯାଇ, ତ ଓଢ଼ିନ ଜାପ ଏଖନ କୁଡ଼ି ଖାଇଲା, ଉଠିନୁ ଆହିକ ନି ମୁଇଁ ନି କହି ପାରମ୍, ତବୁ ଯାଇ କୋନ ଯାଇ ଭିଡ଼ିଓ ପୁଠେନ୍, ତ ଚଲୋ। ତ ମୁଇଁ ଏଖନ ନଦୀ ଧାରକେ ଯାହଁ, ବନ୍ଧ ଧାରକେ, ଏଗା ହଲେ ବିଲ ଗା, ଏଦେ ଚାରି ପାଖ ଦେଖା ବିଲ ଆହି। ତ ଏଦେ ଜନ୍ଦେ ପେଛୁ ଦିଏ ଦେଖେ, ଉଗା ହଲେ ଖେମ୍ବର ବନ୍ଧ। ତ ବନ୍ଧ ଲାଗିକୁନ ବିଲ ଗା ଆହିକେ। ବଟ୍ ମୁଇଁ ଆରେକଟା ଜାଗାକେ ଯାହଁ, ଯାହା କୁଡ଼ି ଆହି କୁଡ଼ି ପ୍ରତ୍ୟେକ ବର୍ଷ ହୋଇ ତ, ବଟ୍ ଇ ବଛର ଆହିକ ନି, ନି କହି ପାରମ୍ ଉଠା। ତବୁ ଯାଇକୁନ ଦେଖ ଏଖନ ଆହିକ ନି। ତ ଫାଇନାଲି ଗାଇସ୍, ମୁଇଁ ଏଖନ ଅଲରେଡ଼ି ପହଞ୍ଚି ସାରିଲା କୁଡ଼ି ଗାଛ ପାସକେ। ତ ଏଟା ହଲେ କୁଡ଼ି ଗାଛ ଦେଖା। ତ ଏଟା କୁଡ଼ି ଆହିକ ନି ମୁଇଁ ନି ଜାନଲା, ତବୁ ଦେଖ ପେ କେତକୁ କୁଡ଼ି ଆହି। ତ ଖାଇଲା ଇଚ୍ଛା କରଲା ମାନେ ତ ନିହାତି ଖାଇଲା ହତିକ ନ। ତ ବେଜି କଷ୍ଟ କରିକୁନ ମାନେ ନଦୀ ଲେକ୍ ଉପର ଲେକ୍ ଇପାର ଆଉଲା, ଇ ଜାଡ଼ ମାନେ ଯେ ଜାଡ଼ ଲାଗେ ପୁରା ଭିଜି ସାରିଲା ଦେଖ କତେ ଗଲେ। ବଟ୍ ଜାଡ଼ ଦିନ କେଉ ନି ଆଉଥିନ କୁଡ଼ି ଖାଇଲା। ତ ତବୁ ମୁଇଁ ଇ ଜାଗାଟା ବେଜି ଖତରନାକ ଜାଗା ହେ କି, ମାନେ ଏଠି ଲୋକ କହତ କି ବହୁତ, ଇ ଗାଛଟା ରହତ, ଆଗୁ ଲୋକ କହତ, ତବୁ ମୁଇଁ ବେଜି ଡେଞ୍ଜର ହେ କି ଜାଗାଟା, ତବୁ ଜାନିକୁନ ଆଉଲା କୁଡ଼ି ଖାଇଲା। ବଟ୍ କୁଡ଼ି ଖାଇଲା ଇଚ୍ଛା ହଲି, ତ ଉଦେ ଗୋଟାଇ ଖୋଜଲ, ହାମର ଜନ୍ଦେ ରହି କୁଡ଼ି ଗାଛିଆ, ତ ଉଦଗେ ନି ପାଲଁ, ତ ଏଠିନ ଚଲି ଆଉଲା ସିଧା। ତ ଯାଇ ହଉ, କୁଡ଼ି ଖାଇ ଇଚ୍ଛା ହଲା ମାନେ କୁଡ଼ି ଖାଇଲା ହତି। ତ ଦେଖା କେତକୁ କୁଡ଼ି ଆଇ ମୁଇଁ ଦେଖା ଦେବା ନାଟୁ। ତ ଏଠିନ ଆଇକୁନ ଦେଖ କି କୁଡ଼ି ନେଇ ଟୋଟାଲି ଗାଛେ, କୁଡ଼ି ଏକା ଖାଇ ସାରିଲା ବୋଧେ। ତ ଚଢ଼େଇ ଏଠିନ ଢେର ରହତ, ମୁଇଁ ଆଲଂ କିନା ଉଡ଼ି ପଳାଲା ଚଢ଼େଇ ଗାଧେ। ତ ଏଠିନ ବେଜେ ଦୁଃଖ ଲାଗେ କି ଦେଖା, ମୁଇଁ ଏତି କଷ୍ଟ କରିକୁନ ଉପର ଲେଗି ପାର କେ ଆଲଂ, ମାନେ ଏତି ଜାଡ଼ ମାହାନ, ତବୁ ପାରି ଆଇକୁନ ଆଲଂ ଚଲି ଚଲି। ମୋକେ ତ ଏଖନ ଜାଡ଼ ଲାଗେସି ତବୁ। ଆରେକଟା କଥା କି ଏତିକ ଡେଞ୍ଜର, ମାନେ ପୁରା ବେଜେ ଡେଞ୍ଜର ଜାଗାଟା କି ଏଟା ଯାହା ଡାଁଢାଲ ଏଖନ। ଦେଖା, ଇଦକେ ଦେଖା, ଲୋକ ନେଖତ ପାସେ ଆସେ। ତ ଇଦଗୁ ଦେଖା, ଇଦଗୁ ଦେଖା, କାହୁଁ ଲୋକ ନେଖତ, ମୁଇଁ ତବୁ ଏକଲା ଆଉଲା ହିଁ ପାରକେ। ମାନେ ଖାଲି କୁଡ଼ି ଖାଇକି ଦିଆ ଆଉଲା ହଁ। ତ ଇଦକେ ଚାରି ପାଖ ଦେଖା, ଉଧାରେ ବନ ଆହିକେ, ଉଦେ ଗୋରୁଗା ଚରେତ, ଇ ସାଇଡ ଆହିକେ, ଇ ସାଇଡ ଗୋରୁଗା ଚରେତ। ତ ବେଜେ ଡେଞ୍ଜର ଜାଗା କି, ବଟ୍ ତବୁ ଆଉଲା ହଁ କୁଡ଼ି ଖାଇଲା ଏକଲା। ତ କିନା କରବେ, କୁଡ଼ି ଖାଇଲା ଇଚ୍ଛା ହଏଲେ ତ କୁଡ଼ି ଏଠିନେ ଆଇକୁନ ଦେଖ କି ଏଠିନୁ କୁଡ଼ି ନେଖି ଟୋଟାଲି। ବଟ୍ ବେଜେ ଦୁଃଖ ଲାଗେ କି ଏତେ କଷ୍ଟ କରିକୁନ ଆଉଲଂ ଯୋଉଟା କିଛି ଫାଇଦା ନି ହଲେ ମୋର୍। ତ ତବୁ ଘୁରି ଯାଉଁ ଆର୍ କିନା କରବେ। ହଉ ଠିକ୍ ଆଏ, ନି ଦେଖା ପାରଲ ହନ୍ କୁଡ଼ି ଗାଛିଆ। ମାନେ ଆକ୍ଚୁଆଲି କୁଡ଼ି ନେଖି ଏଠି ସିରିୟସ୍ ଖାଇ ସିରାଲା ବୋଧେ। ତ ହଉ ଠିକ୍ ଆଏ, ମୁଇଁ ଆରେକଟା ବ୍ଲଗ୍ ଭିଡ଼ିଓ ମାନ ଦେଖା ଦେବାନ୍ ଆରେକଟା ଜାଗାକେ ଯାପ। ତ ଏକଟା କଥା ଦେଖା ପାଇଗୁଲା, ଜାଖରା ଦେବସୁଳ ବା ରାସଗୋବିନ୍ଦପୁର ବ୍ଲକ ଲେକ୍ ଦେଖେଇଆ। ତ ରାସଗୋବିନ୍ଦପୁର ଫିଲ୍ଡ ମାନ, ଏୟାର ସିଫ୍ଟ ଫିଲ୍ଡ ମାନ, ତ ଢେର କୁଡ଼ି ଗାଛ ଆହି। ତ ଜାଖରା ଖାଇଲା ଇଚ୍ଛା ରହିଥାକ ତ ଚଲି ଆବେ ଏୟାର ମାନେ ରାସଗୋବିନ୍ଦପୁର ଫିଲ୍ଡ କେ, ତ ଉଠିନ ଢେର କୁଡ଼ି ଗାଛ ଆହିକେ। ହଉ ତ ଠିକ୍ ଆଏ, ଆରେକଟା ନୂତନ ବ୍ଲଗ୍ ଭିଡ଼ିଓ ମାନ ଦେଖା ହତିକ। ତ ଏଠି ରହଲଂ, ବେଶୀ ଲଙ୍ଗ ନି କରେ ଭିଡ଼ିଓଟାକେ। ତ ଏଠି ରହଲଂ, ଜୟ ଜଗନ୍ନାଥ, ଜୟ ଜୁହାର।